ଜୁହାର, ମୁଇଁ ଭବାନୀ ଆପଣଙ୍କୁ ସ୍ୱାଗତ କରୁଛେ ସମ୍ବଲପୁରୀ ଅନଲାଇନକେ। ଆଜିର ଅନଲାଇନ ଚର୍ଚ୍ଚା ଥି ସମ୍ବଲପୁର ମୁଦିପଡ଼ା ଧୋବିଜୋର ଉପରେ ତିଆର ହେଉଥିବାର ବ୍ରିଜରେ ବିନା ଡାଇଭରସନରେ ବ୍ରିଜ ନିର୍ମାଣ ଲାଗି ଲୋକମାନେ ଭୋଗୁଥିବାର ଅସୁବିଧା ବିଷୟ ଥି। ଦେଖୁନ୍, ସମ୍ବଲପୁର ସହରର ବିକାଶ କାମ ଗୁଟେ ପ୍ରକାର ଦୀର୍ଘ 2 ବର୍ଷ ହେଲା ଠପ୍ ହେଇକରି ପଡ଼ି ରହିଥିଲା। ଏବେ କିଛିଟା କାମ ଆରମ୍ଭ ହେବାକେ ଯାଉଛେ, କିନ୍ତୁ ଲୋକଙ୍କର ଦୁର୍ଦ୍ଦଶା କହେଲେ ନାଇଁ ସରେ। ଗୁଟେ ଆଡ଼େ ମୁଦିପଡ଼ାନୁ କୁଞ୍ଜେରପଡ଼ା ଆଡ଼େ ଥିବାର ଧୋବିଜୋର ଉପରେ ବ୍ରିଜ ବନା କାମ ଆରମ୍ଭ ହେଇଛେ ଗଲା 2 ମାସ ହେଲା। ସେ କାମ ଅଧା ପନ୍ତରିଆ ହେଇକରି ପଡ଼ି ରହିଛେ। ଲୋକମାନେ କୁଞ୍ଜେରପଡ଼ାରୁ ମୁଦିପଡ଼ା ଆଡ଼କେ ଆସବାର ଲାଗି ଅସୁବିଧା ଭୋଗୁଛନ୍। ସେନ୍ତା ମୁଦିପଡ଼ାନୁ ଆମର୍ ଫାର୍ମ ରୋଡ ଆଡ଼େ ଯେନ୍ ରାସ୍ତା ଯାଇଛେ, ସେ ରାସ୍ତା ଉପରେ ବି ଏଛନିକା ବ୍ରିଜ ନିର୍ମାଣ କାମ ଆରମ୍ଭ ହେଇଛେ ଧୋବିଜୋର ଉପରେ। ଲେକିନ୍ ଇନୁ ବି କେନ୍ସି ଡାଇଭରସନର ବ୍ୟବସ୍ଥା ନାଇଁ କରାହେଇ। ଦେଖିପାରୁଥିବେ, ପଛାଡ଼େ ରୋଡ କ୍ଲୋଜ୍ ହେଇଥିବାର ଗୁଟେ ସୂଚନା ଦିଆ ହେଇଛେ, ଆଉ ଠିକାଦାର ଯେନ୍ ବ୍ରିଜ ଥିଲା ତାକେ କୁଡ଼ିକିରି ତାର୍ ନୂଆ ବ୍ରିଜ ବନାବାର କାମ ଆରମ୍ଭ କରିଛେ। ତ ସେଥିର୍ ଲାଗି ବହୁତ ଲୋକ ଯେନ୍ମାନେ ଅଛନ୍, ଆରେ ଫାଲର ଲୋକମାନେ ଇଫାଲକେ ଆସି ନାଇଁ ପାରବାର କି ଇଆଡ଼ର ଲୋକମାନେ ସିଆଡ଼କେ ଯାଇ ନାଇଁ ପାରବାର। ଆଉ ଇତାକେ ନେଇକରି ବହୁତ ଅସୁବିଧା ବି ଲୋକ ଭୋଗୁଛନ୍। ବିଶେଷ କରି ଯେହେତୁ ରେଲୱେ ଷ୍ଟେସନ ରହିଛେ, ନର୍ସିଂ ହୋମ ମାନେ ରହିଛେ, ସେଥିର୍ ଲାଗି ଲୋକମାନେ ଗୁଟେ ପଟୁ ଆର୍ ପଟ ଗୁଟେ ଯିବାର ନିହାତି ଆବଶ୍ୟକତା ରହିଛେ। ପଶ୍ଚିମାଞ୍ଚଳ ଏକତା ମଞ୍ଚ ତରଫ ବିଭାଗର ନିର୍ବାହୀ ଯନ୍ତ୍ରୀଙ୍କୁ ଯାଇକରି ଭେଟିଥିଲୁ, ଆଉ ତାଙ୍କୁ ଦାବି ବି କରାହେଇଥିଲା ଯେ ଏନେ ଯେନ୍ ଲୋକ ରହୁଛନ୍ ସେମାନଙ୍କର ସୁବିଧା ଲାଗି ଇନୁ ଡାଇଭରସନର ବ୍ୟବସ୍ଥା କରାଯାଉ। ସେ ଯାହା କହୁଥିଲେ ଯେ ଇନୁ କେନ୍ସି ସୁବିଧା ନାଇଁନ, ଯେହେତୁ ପୁରା ରୋଡ ଯେତ୍କି ଉସାର ରହିଛେ ସେତ୍କି ଉସାରର ବ୍ରିଜ ଇନୁ ତିଆରି କରାଯିବା, ସେଥିର୍ଲାଗି ଇନୁ ଡାଇଭରସନର କେନ୍ସି ସୁବିଧା ନାଇଁ ହେଇପାରେ ବୋଲି ସେ କହୁଥିଲେ। ଦେଖିପାରୁଥିବେ, ଯେନ୍ ବ୍ରିଜ ଲାଗି ବ୍ୟବସ୍ଥା ସବୁ କରିଛେ, କାମ ମାନ ଆରମ୍ଭ ହେଲାନ, ଭଙ୍ଗାରୁଜା ଚାଲିଛେ। ଗୁଟେ ରୋଡ କ୍ଲୋଜର ଗୁଟେ ସୂଚନା ଦେଇ ଦେଇଛନ୍, ଆଉ ଏତ୍କିରେ ବିଭାଗ କାର୍ଯ୍ୟକ୍ରମ ତାର ସାରି ଦେଇଛେ। ଇନୁ ଯେନ୍ ଜବରଦଖଲ ହେଇକରି ଥିଲା କିଛିଟା, ତାକେ ଭଙ୍ଗା ଚାଲିଛେ, କିନ୍ତୁ କଥା ଉଠୁଛେ ଯେ ଯେନ୍ ଅଲ୍ଟରନେଟିଭ ରାସ୍ତା, ବିକଳ୍ପ ରାସ୍ତାର ବ୍ୟବସ୍ଥା କରାଯିବା କଥା, ତାହା ସେଟା ନାଇଁ କରାଯାଇ। ଯେନ୍ ରହିଛେ ବାଉଣ୍ଡ୍ରି, ଇ ବାଉଣ୍ଡ୍ରିଟା ବି ଜବରଦଖଲରେ ରହିଛେ, କିନ୍ତୁ ପ୍ରଶାସନ ଆଜି ତକ୍ ଇ ଜବରଦଖଲ ହଟାବାର କେବେ ଚେଷ୍ଟା ବି ନାଇଁ କରବାର। ଲୋକ ନିଶ୍ଚିତ ଭାବେ ଅସୁବିଧା ଭୋଗବେ। ଆପଣ ଇ ପାଖେ ରହୁଛନ୍ ଆଜ୍ଞା? କେନ୍ ରହେସନ୍ ଆପଣ? ମୁଦିପଡ଼ା। ମୁଦିପଡ଼ା। ତ ଇ ଯେନ୍ ଜାନା ଆନା ଅସୁବିଧା କେନ୍ତା ହଉଛେ? ବହୁତ ଖରାପ ହଉଛେ। ବହୁତ ଖରାପ ହଉଛେ। କେନ୍ତା କରୁଛନ୍ ଇଆଡ଼େ ଜାନା ଆନା? କେନ୍ତା ଦେଖୁଛନ୍ ତ ଲୋକମାନେ, ଗାଡ଼ି ମଟର ନାଇଁ ଯିବାର, ହେଁ? ପବ୍ଲିକର ବହୁତ ହଇରାଣ, ହେଁ? ଏଛେନ୍ ନାଇଁ, ହେ ଯେନ୍ ପୁଲିଆଟା ବନାଲେ, ହେଁ? ହେ ପୁଲିଆ ବନେଇକିନା ପହେଲା ଇଟା ତାର ବାଦ କୁଡ଼ବାର କଥା। ନି, ସଞ୍ଜୀବନୀକେ ଆଉଛେ ଆମ୍ବୁଲାନ୍ସ ଆଜ୍ଞା। ହେଁ? କେନ୍ ଆଡ଼େ ଯିବା? ଆମ୍ବୁଲାନ୍ସଟେ ଆଉଛେ। ହେଁ? ଆମ୍ବୁଲାନ୍ସଟେ ଆଉଛେ ଯେ କେନ୍ ଆଡ଼େ ଯିବା କୁହନ୍ ତ? ଆମ୍ବୁଲାନ୍ସଟେ ପେସେଣ୍ଟ ଧରିକିନା ଆଉଛେ। କେନ୍ ଆଡ଼େ? ବହୁତ ରେଲୱେ ଷ୍ଟେସନ ଯାଉଛନ୍। ବହୁତ ଲୋକ ଫେର୍ ରେଲୱେ ଷ୍ଟେସନ ଯାଉଛନ୍। ସୁବିଧା ତ ତମେ ଇଆଡ଼ୁ ନ ତ ଗୁଟେ ହେଲେ କରିଦିତ ରାସ୍ତାଟେ। ହେଁ? ଏ ଲୋକମାନେ ଯାହା ଅଭିଯୋଗ କରୁଛନ୍, ଇନୁ ସବୁଥିରୁ ବଡ଼ ସମସ୍ୟା ହେଲା ଯେନ୍ କାମ ଆରମ୍ଭ ହେଇଛେ, କେଭେ ସରବା ସେ କଥାର ଗ୍ୟାରେଣ୍ଟି କିଛି ନାଇଁନ। ଲୋକମାନେ ଜାନି ନାଇଁ ପାରବାର ଯେ ଗୁଟେ କାମ ଆରମ୍ଭ ହେଲା ଉତାରୁ କେତେ ଦିନରେ କାର୍ଯ୍ୟକ୍ରମ ସରବା। କାରଣ ଯଦି ଲୋକ ଜାନି ପାରତେ ଯେ କମ ସେ କମ ଇନୁ 2 ମାସ ଲାଗବା କି 3 ମାସ ଲାଗବା କି 5 ମାସରେ କାମ ସରିଯିବା, ତ ତଥାପି ଲୋକ ଯେନ୍ ଅସୁବିଧା ଭୋଗୁଛନ୍, କିଛି ଦିନ ଅସୁବିଧା ଭୋଗିକିରି ସୁବିଧା ପାଇବାର ଲାଗି ବି ରାଜି ହେତେ। କିନ୍ତୁ ଦୁର୍ଭାଗ୍ୟର ବିଷୟ, ସମ୍ବଲପୁରରେ ଯେନ୍ କାମ ମାନେ ଆରମ୍ଭ ହେସି, କାମ ଆରମ୍ଭ ହେଲା ଉତାରୁ ସରବା କେବେ ତାର ଗ୍ୟାରେଣ୍ଟି କାହାରି ନାଇନ। କାରଣ ଇନୁ ପ୍ରଶାସନଟା ହଉଛେ ନିଦା ବିଷ୍ଣୁ, କାହାରିର ଦୁଃଖ ସୁଖ ଅସୁବିଧାର କଥା ପ୍ରଶାସନ ବୁଝବାର୍ ଲାଗି ତୈୟାର ନାଇନ। କେବଳ କାମ ଚାଲିଛେ ତ କାମ ଚାଲିଥିବାର କଥା, ହେଉଥିବାର କଥା, ସଲେ କେତେ, ନାଇଁ ସଲେ କେତେ, ତାର ପ୍ରତି ଦୃଷ୍ଟି ଦେବାର ଲାଗି ପ୍ରଶାସନର ପାଖେ ସମୟ ନାଇନ। ପ୍ରଶାସନ କାହାରି କଥା ଅସୁବିଧା ବୁଝବାର୍ ଲାଗି ବି ତୈୟାର ନାଇନ। ବ୍ରିଜ ଆପଣ ଦେଖୁଥିବେ, ବହୁତ ଜରାଜୀର୍ଣ୍ଣ ଅବସ୍ଥାରେ ପଡ଼ି ରହିଥିଲା, ଯେନ୍ଥିର୍ ଲାଗି ଆଜି ତିଆରି କରାହଉଛେ। ସେ ଜାଗାରେ ଡାଇଭରସନର ବ୍ୟବସ୍ଥା କରାଯାଇ ପାରତା, କିନ୍ତୁ ପ୍ରଶାସନ ତରଫରୁ ଆସିକିରି ଲୋକଙ୍କର ସାଙ୍ଗେ ଆଲୋଚନା କରିକିରି କେନ୍ ଜାଗାରେ କରାଯିବା, କେନ୍ତେକିରି କରାଯାଇ ପାରବା, କେନ୍ତେକିରି ଲୋକଙ୍କର ସୁବିଧା ହେଇପାରବା, ସେ ବିଷୟରେ ଆଲୋଚନା କରବା କଥା। କିନ୍ତୁ ହଠାତ୍ ଠିକାଦାର ମହାଶୟ ଆସିଲେ, ଯଦିଓ ଏ ଠିକା 2 ବର୍ଷ ଆଗରୁ ପାଇଥିଲେ, କିନ୍ତୁ 2 ବର୍ଷ ତକ୍ ତାଙ୍କୁ ନକ୍ସା ଯେନ୍ ମିଲବା କଥା, ସେ ନକ୍ସା ନାଇଁ ମିଲୁଥି, ତାଙ୍କର ଡିଜାଇନ ନାଇଁ ମିଲି ପାରୁଥି। ଆର୍ ଡିଜାଇନ ନାଇଁ ମିଲବାରଟା ନିଶ୍ଚିତ ଭାବେ ଜଣା ପଡୁଛେ ଯେ ଇନୁ ସରକାର ଓ ପ୍ରଶାସନ କେନ୍ ପ୍ରକାର କାମ କରୁଛନ୍। 2-2 ବର୍ଷ ଲାଗୁଛେ ଗୁଟେ ଡିଜାଇନ ଦେବାର୍ ଲାଗି, ଆଉ ଡିଜାଇନ ଯେତେବେଲେ ମିଲୁଛେ, ଠିକାଦାର ମହୋଦୟ ଆସିକରି ରାତାରାତି ଏଟାକେ କୁଡ଼ି ଦଉଛନ୍, ଲୋକଙ୍କର ଯାତାୟାତ ବନ୍ଦ କରି ଦଉଛନ୍। କେନ୍ତେ କରି ଲୋକ ଯିବେ ଆଇବେ, କେନ୍ତେ କରି ଲୋକଙ୍କର ଆରେ ଫାଲକେ ଯିବାର ସୁବିଧା କରବେ, ତାର ଲାଗି ଚିନ୍ତା ନାଇଁ କରବାର। କଲୋନୀ ଯେନ୍ ଅଛେ ଚମାରପଡ଼ା, ଇମାନଙ୍କୁ ମହା ପ୍ରୋବ୍ଲେମ୍। ଧରୁନ୍ କେନ୍ ପେସେଣ୍ଟ ହେଇଗଲେ, ଯିବେ କେନ୍ତା ଇହାଦେ ହସ୍ପିଟାଲ? ଆଉ ସବୁଥିରୁ ବଡ଼ ଦୁର୍ଭାଗ୍ୟର ବିଷୟ ହଉଛେ ଯେ ଇନର ପ୍ରଶାସନ ଲୋକଙ୍କର ଲାଗି ଚିନ୍ତା କରବା କଥା, କିନ୍ତୁ ପ୍ରଶାସନ ଲୋକଙ୍କର ସୁଖ ଦୁଃଖର କଥା ଚିନ୍ତା କରବାର ଲାଗି ତାର ପାଖେ ସମୟ ନାଇଁନ। ଆଉ ଯେହେତୁ ପ୍ରଶାସନ ଲୋକମାନଙ୍କର ସାଙ୍ଗେ ଆଲୋଚନା କରବାର କେ ତୈୟାର ନାଇଁନ, ସେଥିର୍ଲାଗି ବୋଲିକିରି ଯେତେବେଲେ ବି ସମ୍ବଲପୁରର କେନ୍ସି ଜାଗାରେ କାମ ହଉଛେ, ସେନୁ ସାଧାରଣ ଲୋକ ଅସୁବିଧା ଭୋଗବାରଟା ହିଁ ସାର ହଉଛେ। ଯେନ୍ ଜନପ୍ରତିନିଧି ରହିଛନ୍, ବିଭିନ୍ନ ରାଜନୈତିକ ଦଳର ନେତା ରହିଛନ୍, ସେମାନଙ୍କର ବି କର୍ତ୍ତବ୍ୟ ରହିଛେ କେନ୍ତିକିରି ଯେତେବେଲେ ଗୁଟେ ବିକାଶ କାମ ଆରମ୍ଭ ହଉଛେ, ସୁରୁଖୁରୁରେ କେନ୍ତିକିରି ହେବା, ଲୋକଙ୍କର କେନ୍ତିକିରି ସୁବିଧାରେ ସେ କାମଟା ହେଇପାରବା, ଅସୁବିଧା ଲୋକମାନେ ନାଇଁ ଭୋଗବେ, ତାର ପ୍ରତି ଦୃଷ୍ଟି ଦେବାର କଥା। କିନ୍ତୁ ରାଜନୈତିକ ଦଳମାନଙ୍କର ବି ଇଚ୍ଛା ଶକ୍ତି ନାଇଁନ, ପ୍ରଶାସନର ତ ଉଦାସୀନତା କହିଲେ ନାଇଁ ସରେ। 2 ବର୍ଷ ହେଲାନ ଏନୁ ଯେନ୍ ପ୍ରକାର କାମ ଚାଲିଥିଲା 2 ବର୍ଷ ଆଗରୁ, ଦୀର୍ଘ 5-6 ବର୍ଷ ତକ୍ ଯେନ୍ ପ୍ରକାର ବିକାଶ କାମ ସମ୍ବଲପୁରରେ ଚାଲିଥିଲା, ସେ ସବୁ ପୁରା ଠପ୍ ହେଇକିରି ପଡ଼ିଛେ। ଏଛିନି ଯେନ୍ ପ୍ରଶାସନ ରହିଛେ, ନିଦା ବିଷ୍ଣୁ ଲେଖେ କେବଳ ବସି ରହିବା କଥା, ଭିଡିଓ କନଫରେନ୍ସିଂ କରି କରି ସରକାର ସାଙ୍ଗେ ଖାଲି କଥା ଲାଗବାରଟା ହିଁ ସାର ହେ। କେନ୍ସି ପ୍ରକାର କାମ ଯେନ୍ତିକିରି ହେବା କଥା, ଯେନ୍ଟା ଗୁଟେ ଫୋନରେ ହେବା କଥା, ଗୁଟେ ଦସ୍ତଖତରେ ଯେନ୍ କାମ ହେବା କଥା, ସେ କାମ କରବାର୍ ଲାଗି ବି ଜିଲ୍ଲା ପ୍ରଶାସନ ଉଦାସୀନ ହେ। ସେଥିର୍ଲାଗି ବୋଲି ଇନୁ ଯେନ୍ କାମ ଚାଲିଛେ, ନିଶ୍ଚିତ ଭାବେ ଲୋକ ଖାଲି ଦୁଃଖ ଭୋଗବାରଟା ହିଁ ସାର ହେଇଛେ। ଆଉ କେତେ ଦିନରେ ଇ କାମ ସରୁଛେ, ଲୋକମାନେ କେଭେ ଉପକୃତ ହଉଛନ୍, ସେଟା ଦେଖବାକେ ବାକି ରହେଲା। ଜୁହାର।